ଦର୍ଶକ ବନ୍ଧୁ, ଜୁହାର କରୁଛେଁ। ଆପଣମାନେ ଉନା ହଳଦିକେ ମତେ କି ସଭେ ଜାନିଥିବେ, ଚିହ୍ନିଥିବେ। ମୁଇଁ ହଉଛେଁ ସାହୁ ଡିଜିଟାଲ ଅଡ଼ିଓ ସିଷ୍ଟମ ପହଣ୍ଡିର ସାଉଣ୍ଡ ଅପରେଟର। ବହୁତ ଦିନୁ ମତେ କହୁଥିଲେ ପିଲାମାନେ, ମୋର୍ ସାଙ୍ଗମାନେ କହୁଥିଲେ, ଆଉ ସାଉଣ୍ଡ ଅପରେଟର ମାନେ ବି କହୁଥିଲେ ଯେ, ଦାଦା, ଇ ସାଉଣ୍ଡ ବାବଦରେ କିଛିଟା ଯଦି ହେନ୍ତା ଯଦି ଭିଡ଼ିଓ ଯଦି ଛାଡ଼ତ, ଆରୁ ଯଦି କହେତ ବେଲେ ଯାହା ଯାହା ଇ ସାନ୍ ସାନ୍ ଅପରେଟର ମାନେ ଅଛନ୍, ଏନ୍ତା କି ମୁଇଁ ପହଣ୍ଡି ସଂକୀର୍ତ୍ତନ ମଣ୍ଡଳୀର ଗାହକେ, ଆଉ ମତେ କହେସନ୍ କି ନାଇଁ ଦାଦା, ତୁମେ ଭଲ୍ ଅପରେଟିଂ କରି ଜାନସ। ତ ହେନ୍ତା କିଛି ନା କିଛି କୀର୍ତ୍ତନ ପାର୍ଟି ମାନେ ବି ଭଲ୍ ଅପରେଟିଂ କରତେ, ଆରୁ ଇ ସାଉଣ୍ଡ ବାବଦରେ ତାକର୍ ନଲେଜ କିଛି ନା କିଛି ବଢ଼ତା ବୋଲିକରି ସମସ୍ତେ ମତେ କହୁଥିଲେ। ସେଥିର୍ ଲାଗି ଏ ଚେଷ୍ଟା କରିଛେଁ, ମୋର୍ ସାଉଣ୍ଡ ବାବଦରେ ପହେଲା ଭିଡ଼ିଓ ମୁଇଁ ଇଟା ମୁଇଁ ଦର୍ଶକମାନଙ୍କୁ, ଯେନ୍ମାନେ ବି ଶିଖୁଛନ୍, ଇ ପ୍ରଫେସନ୍‌କେ ଯେନ୍ମାନେ ନୂଆ ନୂଆ ଆସିଛନ୍ ଆରୁ ଆଗ୍ରହୀ ପ୍ରକାଶନ୍ ଶିଖବାର୍ ଲାଗି, ତାକୁ ମୁଇଁ କିଛିଟା ଟିପ୍ସ ଦେବାର୍ ଲାଗି ଚାହୁଁଛେଁ। ଯାହା ଜାନ୍ମି, ଆର୍ ଯଦି କିଛିଟା ଯଦି ଛାଡ଼ି ନେମି, ଆର୍ ନୂଆ କିଛି ଯଦି କେନ୍ଟା ଯଦି ଆପଣମାନେ ଶିଖବାର୍ ଲାଗି ଯଦି ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍‌ର କମେଣ୍ଟ ବକ୍ସରେ ଆପଣମାନେ କମେଣ୍ଟ କରବେ। ଆର୍ ମତେ ଇ ବାବଦରେ କିଛିଟା କହୁନ୍ ବେଲେ କହେବେ, ଯାହା କିଛି ଜାନିଥିମି ବତାମି। ଆରୁ ନୂଆ ଯଦି କେନ୍ଟା ଯଦି ଧରି ନଉନ୍ ମିକ୍ସଚର୍ ବାବଦରେ ହେଲା, ମିକ୍ସିଂ କନସୋଲ୍ ବାବଦରେ ହେଲା, ଏନ୍ତା କି ଏମ୍ପ୍ଲିଫାୟାର ବାବଦରେ ହେଲା, ମାଇକ୍ରୋଫୋନ୍ ବାବଦରେ ହେଲା, କେନ୍ସି ବି ଜିନିଷ୍ ସାଉଣ୍ଡ ଟ୍ୟୁଟୋରିଆଲ୍‌ର ଯେନ୍ଟା ବି ଅଛେ, ଯାହା ବି ଅଛେ, ଆପଣମାନେ ଯଦି ଜାନବାର୍ ଲାଗି ଚାହୁଁଛନ୍ ବେଲେ କମେଣ୍ଟ ବକ୍ସରେ କହେବେ, ନାହେଲେ ତଲରେ ମୋର୍ ନମ୍ବର ଦେଇନେଇଥିମି, ସେ ନମ୍ବରରେ ମତେ ଫୋନ୍ କରବେ, ଯେନ୍ଟା ବି ଜାନିଥିମି ବତାମି। ଆର୍ କେନ୍ତା କରି ଅତି ଛୋଟ୍ ସିଷ୍ଟମରେ ବି ଅତି ସୁନ୍ଦର ସାଉଣ୍ଡ ତାର୍ ମାନେ ଦେଇହେବା, ଲୁକ୍‌କୁ ଯେନ୍ତା ପହଞ୍ଚିବା ଅତି ସୁନ୍ଦର ସାଉଣ୍ଡ, ନିଜର୍ କାନ୍‌କେ ଯେନ୍ତା ମଧୁର ଲାଗ୍‌ବା, ହେନ୍ତା ବଜାବାର୍ ଲାଗି ଆପଣମାନେ ଚେଷ୍ଟା କରବେ। ତ ଆସୁନ୍, ଇ କାର୍ଯ୍ୟକ୍ରମକେ ଆଗକେ ବଢ଼ାମା। ଆରୁ ମୁଇଁ ଗୁଟେ ୟାମାହାର 16 ଚ୍ୟାନେଲ୍ ଆନାଲଗ୍ ମିକ୍ସଚର୍‌ଟେ ମୋର୍ ପାଖେ ଅଛେ। ଆଉ ସେତାର୍ ବାବଦରେ କିଛିଟା ଟିପ୍ସ ଆପଣଙ୍କୁ ମୁଇଁ କହେମି, କେନ୍ତା କଲେ ଅତି ସୁନ୍ଦର ସାଉଣ୍ଡ ତାର୍ ମାନେ ଆମେ ପବ୍ଲିକ୍ ଯେନ୍ଟା ମାନେ ଶୁଣୁଥିସନ୍ ତାକର୍ ନିକେ ପହଞ୍ଚେଇ ପାରମା, ଆଉ ଯେନ୍‌ମାନେ ପରିବେଷଣ କରୁଥିସନ୍ ତାକର୍ କାନ୍‌କେ ବି ଅତି ସୁନ୍ଦର ସାଉଣ୍ଡ ପହଞ୍ଚିବା, ସେ ବାବଦରେ କିଛିଟା ଟିପ୍ସ ବତାମି। ଆସୁନ୍, ଭିଡ଼ିଓକେ ଆଗକେ ବଢ଼ାମା। ହଁ ଦର୍ଶକ ବନ୍ଧୁ, ଆପଣମାନଙ୍କୁ ମୁଇଁ ଯେନ୍ କହିଥିଲି, ମୋର୍ ପାଖେ ଯେନ୍ 16 ଚ୍ୟାନେଲ୍ ଗୁଟେ ୟାମାହାର ଆନାଲଗ୍ ମିକ୍ସଚର୍ ଅଛେ, ତାର୍ ଇଟା ଫାଷ୍ଟ ଲୁକ୍ ଏ। ତାରପରେ ଆପଣମାନଙ୍କୁ ମୁଇଁ କ୍ଲୋଜ୍ ଲୁକ୍ ଗୁଟେ ଚ୍ୟାନେଲ୍‌ର, ମୁଇଁ ଯେନ୍ ଚ୍ୟାନେଲ୍‌ରେ ମାଇକ୍ କନେକ୍ସନ୍ କରିଛେଁ, ହେ ଚ୍ୟାନେଲ୍‌ର କ୍ଲୋଜ୍ ଲୁକ୍ ଆପଣଙ୍କୁ ମୁଇଁ ଦେଖଉଛେଁ। କ୍ଷମା କରବେ ଦର୍ଶକ ବନ୍ଧୁ, ଇହାନେ ଟିକେ ମୁଇଁ ମୋବାଇଲ୍ ହାତେ ଧରିଛେଁ, ତ ହାତେ ହଲବା, ଆପଣମାନେ ଟିକେ ମତେ କ୍ଷମା କରବେ। ଗୁଟେ ଚ୍ୟାନେଲ୍‌ର ମୁଇଁ କ୍ଲୋଜ୍ ଲୁକ୍ ଦେଖଉଛେଁ, ତାପରେ ଆପଣଙ୍କୁ ନେକ୍ସଟ ଆମେ ବାକି ଚ୍ୟାନେଲ୍ ବାବଦରେ ବତାମି। ଦେଖିଲେ ଦର୍ଶକ ବନ୍ଧୁ, ଏବେ ଆସୁନ୍ କ୍ଲୋଜ୍ ଲୁକ୍ ନିକେ ଯିମା। ହଁ ଦର୍ଶକ ବନ୍ଧୁ, ସାଉଣ୍ଡର ମୁଖ୍ୟ ଭୂମିକା ମିକ୍ସିଂ କନସୋଲ୍ ନିଭାସି। ଆର୍ ମିକ୍ସିଂ କନସୋଲ୍‌ର ଅପରେଟିଂର ନଲେଜ ଯାହାର ପାଖେ ନି ଥାଏ, ସେ ସାଉଣ୍ଡକେ କ୍ଲିୟର କରିକରି ବଜେଇ ନି ପାରେ। ପହେଲା ଗୁଣ ସେଟା ହେବାର କଥା। ତ ଆସୁନ୍, ଏଇ ଯେନ୍ ଆପଣ ଯେନ୍ ଦେଖୁଛନ୍, ଇଟାକେ କହେସନ୍ ଫେଡର। ଇ ଫେଡରରେ କେନ୍ତା ଥିସି, ଆପଣମାନଙ୍କୁ ମୁଇଁ କ୍ଲୋଜ୍ ଟିକେ ପାସ୍କେ ଯାଇକରି ଦେଖେଇ ନଉଛେଁ। 1 ନମ୍ବର ଚ୍ୟାନେଲ୍‌ର ଫେଡର୍‌କେ ଆପଣ ଦେଖୁଛନ୍, ଦିଆ ହେଇଛେ ବୋଲିକରି ଆପଣଙ୍କର ପାସ୍କେ ସାଉଣ୍ଡଟା ପହଞ୍ଚୁଛେ। ତ ହେନ୍ତା 2 ନମ୍ବର ଫେଡର୍‌କେ ଆପଣମାନେ ଦେଖୁନ୍। 2 ନମ୍ବର ଯେନ୍ ଲେଖା ହେଇଛେ, ଫେଡର୍ ତଲେ ଅଛେ, କିନ୍ତୁ ଉପର ଆଡ଼ୁ ଦେଖିଲେ 10, 5, 0, 5, 10, 15 କରି 20 କରି ଲେଖା ହେଇଛେ। ଯେନ ଶୂନ ଲେଖା ହେଇଛେ, ହେଟା ଫେଡରର ମଝା ଏ। ତାର୍ ଅର୍ଥ ସେଟାକେ କହେସନ୍ 0 ଡିବି। 0 ନୁ ତଲକେ ପଲେଇ ଆଇଲେ 5 ଡିବି, ତାପରେ 10 ଡିବି, 15 ଡିବି ଏନ୍ତା କରି କରି ଅଛେ। ଉପରକେ 5 ଡିବି, ତାର୍ ଉପରକେ 10 ଡିବି ଏନ୍ତା କରି କରି ଅଛେ। ତ ସବୁବେଲେ ଫେଡର 0ରେ ରହେବାର୍ କଥା। ଓ ଯଦି ବି ଉଠାଲେ ଫେଡରକେ, ଆମେ ଯଦି ସାଉଣ୍ଡ ଟିକେ ଯଦି ବଢ଼ାମା, 5 ଡିବି, 7 ଡିବି ତକ୍ ଯିବାର୍ କଥା, 10 ଡିବି ତକ୍ ଫେଡର ବଢ଼ାବାର୍ କଥା ନୁହେଁ। ସବୁବେଲେ 0 ଡିବିରେ ସେଟିଂ କରବାର୍ ଅଛେ ଆର୍ ଅଡିଓକେ ସେଟିଂ କରବାର୍ ଅଛେ। ଇଟା ଗଲା ଫେଡରର କଥା। ତାପରେ ଉପରକେ ଟିକେ ଯାଉଁ। ଉପରେ ଦେଖୁଛନ୍ ଯେନ୍ ଧଳା ନବ୍ ଅଛି, ହେଟାକେ ଗେନ୍ ବୋଲିକିରି ଲେଖା ହେଇଛେ 1 ନମ୍ବରରେ। 2 ନମ୍ବର ଗେନ୍ରେ ହେଟା 0ରେ ସେଟ୍ ହେଇକରି ଅଛେ ଆର୍ 1 ନମ୍ବର ଗେନ୍ ଟିକେ ଉଠା ହେଇଛେ। ତାର୍ ଅର୍ଥ ମାଇକ୍ରୋଫୋନର ଭଲ୍ୟୁମ୍ ଯଦି ଫେଡରରେ 0 ଡିବିରେ ଥିବା ଆର୍ ଭଲ୍ୟୁମ୍ ଯଦି କମ୍ ଆସ୍ଲା ବାଗିର୍ ଲାଗ୍ବା, ମାନେ ତାର୍ ପରେ ଆମକୁ ଗେନ୍ ବଢ଼ାବାର୍ ଅଛେ ଟିକେ ବାଗିର୍। ସେଟା ଫିର୍ ମାଇକ୍ରୋଫୋନର ଆଉଟପୁଟ୍ ଠିକ୍ ନେବାର୍ ତକ୍। ତାପରେ କାଣା ହେବା, ଆପଣଙ୍କର ପାସ୍କେ ଅଡିଓଟା ବହୁତ କ୍ଲିୟରରେ ପହଞ୍ଚି ପାରବା। ଆର୍ ଦର୍ଶକ ବନ୍ଧୁ ଯାହା ବାହାରେ ଦେଖୁଥିବେ ବି, ତାକର୍ ନିକେ କ୍ଲିୟର କ୍ଲିୟର ସାଉଣ୍ଡ ଯିବା। ମୋବାଇଲ ହଲୁଛେ, ଫେର୍ ଥରେ କ୍ଷମା ପ୍ରାର୍ଥୀ ହେ ମୁଇଁ, ଆପଣମାନେ ଟିକେ କ୍ଷମା ପ୍ରାର୍ଥୀ ହେବେ। ତାପରେ ଏଇଟା ତ ଦେଖୁଛନ୍, ମିକ୍ସଚରର କଥା ମୁଇଁ କହୁଛେଁ। ଆର୍ ଆପଣମାନଙ୍କୁ ଅନୁରୋଧ ଯେ ଯଦି ମିକ୍ସିଂ କନସୋଲ କେନ୍ତା କରି ସେଟିଂ କରସନ୍, ମିକ୍ସିଂ କନସୋଲର ପୁରା ଡିଟେଲ୍ସ ଜ୍ଞାନ ଦଉନ୍ ଯଦି ବଲବେ, ଆପଣମାନେ ମୋର୍ କମେଣ୍ଟ ବକ୍ସରେ ଆସିକରି ମତେ ପଚରେଇ ପାରବେ। ସାଉଣ୍ଡ ବାବଦରେ କିଛି ନୂଆ କଥା ଜାଣବାର୍ ଲାଗି ଯଦି ଆପଣମାନେ ଚାହୁଁଛନ୍, କେନ୍ତା କଲେ କ୍ଲିୟର ସାଉଣ୍ଡ ଆସ୍ବା, ମିକ୍ସଚର୍କେ କେନ୍ତା କରି ସେଟିଂ କରାହେସି, ଡିଟେଲ୍ସ ଯଦି ଜାଣବାର୍ ଲାଗି ଚାହୁଁଛନ୍, ମୋର୍ କମେଣ୍ଟ ବକ୍ସରେ ଲେଖୁନ୍। ମିକ୍ସଚର୍ର କ୍ଲିୟର ସେଟିଂ କେନ୍ତା କରି କରାହେସି, ଆପଣମାନଙ୍କୁ ଟୋଟାଲ ମୁଇଁ ନଲେଜ୍ ଯାହା କିଛି ଜାନିଛେଁ ଦେମି। ଆଉ ବି ଯଦି କେନ୍ କେନ୍ ଥିର୍ ବାବଦରେ ଯଦି ପୁରା ବିସ୍ତୃତ ଯଦି ନଲେଜ୍ ଜାଣବାର୍ ଲାଗି ଚାହୁଁଛନ୍, ଏମ୍ପ୍ଲିଫାୟାର କେନ୍ତା ସେଟିଂ କରାହେସି, ତାର୍ ସାଉଣ୍ଡ କେନ୍ତା ରଖାହେସି, ମାଇକ୍ରୋଫୋନ୍ କେନ୍ତା ସାଉଣ୍ଡ ରଖାହେସି, ମାଇକ୍ରୋଫୋନ୍ ଆପଣମାନେ ଗାଏବାର୍ ସାଉଣ୍ଡ କେନ୍ତା ରଖାହେସି, ବଜାବାର୍ ସାଉଣ୍ଡ କେନ୍ତା ରଖାହେସି, କିଛି ବି ଯଦି ଜାଣବାର୍ ଲାଗି ଚାହୁଁଛନ୍, କମେଣ୍ଟ ବକ୍ସରେ ଲେଖିକରି ପଠଉନ୍, ମତେ ଫୋନ୍ କରବେ। ଆରୁ ମତାମତ, ଆପଣମାନଙ୍କର ବହୁମୂଲ୍ୟ ମତାମତ ମାନେ ଦଉନ୍। ମୁଇଁ ଜାଣବାରେ ଚାହୁଁଛେଁ, ଆପଣମାନେ କେନ୍ କେନ୍ଥିର୍ ଲାଗି ଉତ୍ସାହୀ ଆନ୍। ଆରୁ ଇ ମୋର୍ ପହେଲା ଭିଡିଓ, ଆପଣ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟସ୍ କରୁନ୍। ଆଉ କେନ୍ କେନ୍ ଥିର୍ ବାବଦରେ ମୁଇଁ ଡିଟେଲ୍ସ ଭିଡିଓ ବନାମି, ମତେ ପ୍ରୋତ୍ସାହନ ମିଲବା, ଆପଣମାନେ ଲେଖିକରି ଦଉନ୍ ମତେ। ଆଉ ଦେଖିଲେ ତ, ମୁଇଁ ଯେନ୍ ମାଇକ୍ରୋଫୋନ୍ ୟୁଜ୍ କରୁଛେଁ, ଇଟା ହଉଛେ ଗୁଟେ ଡାଇନାମିକ୍ ମାଇକ୍ରୋଫୋନ୍, ଇଟା କହେସନ୍। ଇ JTSର ପ୍ରାଇମେରୀ ଲେଭେଲର ମାଇକ୍ରୋଫୋନ୍ ଏ। ଆଉ ସାଉଣ୍ଡ କେନ୍ତା ଲାଗୁଛେ? ମୁଇଁ ଯଦି କିଛି ଯଦି ଭୁଲ୍ କରିଥିମି ବେଲେ, ଯଦି ଭୁଲ୍ ଯଦି କହିଥିମି ବେଲେ, ମତେ କ୍ଷମା ପ୍ରାର୍ଥୀ ହେ। ଆରୁ କମେଣ୍ଟ ବକ୍ସରେ ଲେଖୁନ୍, ଜଣଉନ୍ ମତେ ଆପଣଙ୍କୁ ଭିଡିଓ କେନ୍ତା ଲାଗଲା, ଆର୍ ବହୁତ ଲୋକନ୍‌କେ ସେୟାର କରୁନ୍। ଧନ୍ୟବାଦ ଦର୍ଶକ ବନ୍ଧୁ, ଫିର୍ ଭେଟ୍ ପଡ଼ମା, 2 ନମ୍ବର ଭିଡିଓ ନେଇକରି ଆସ୍ମି ମୁଇଁ। ଆପଣମାନଙ୍କର କମେଣ୍ଟର ଅପେକ୍ଷାରେ ମୁଇଁ ରହେଲି। ମୋର୍ ନାଁ ହଉଛେ ପିଙ୍କୁ ସାହୁ, ପହଣ୍ଡିର ସଂକୀର୍ତ୍ତନ ଗାହକେଁ, ଆରୁ ସାହୁ ଡିଜିଟାଲ ଅଡିଓ ସିଷ୍ଟମ ପହଣ୍ଡି ବୋଲିକରି ସଭେ ମତେ ଜାନସନ୍। ଆପଣମାନଙ୍କର କମେଣ୍ଟର ଅପେକ୍ଷାରେ ମୁଇଁ ରହେଲି। ଦର୍ଶକ ବନ୍ଧୁ, ରହେଲି। ନେକ୍ସଟ ଭିଡିଓରେ ଫେର୍ ଥରେ ଭେଟ୍ ପଡ଼ମା। ଜୁହାର କରୁଛେଁ ସମକୁ।